ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୁହାର। ମୁଇଁ ପୂଜା ଆଉ ଆପଣଙ୍କୁ ସ୍ୱାଗତ ମୋର୍ ଆଉ ଗୁଟେ ନୂଆ ବ୍ଲଗ୍‌ରେ। ଆଉ ମୋର୍ ଆଗର ବ୍ଲଗ୍ ତ ଦେଖିଥିବେ, ଆମେ ଖେଲି ଆଇସୁଁ ଲକ୍ଷ୍ନୌ ଖେଲୋ ଇଣ୍ଡିଆ। ଆଉ ଆମେ ତ କ୍ୱାର୍ଟର ଫାଇନାଲ୍ ହାରିଗଲୁ। ଇ ବର୍ଷ ତ ନାଇଁ ହେଲା, ନେକ୍ସଟ ବରଷ ଫେର୍ ଟ୍ରାଏ କର୍ମା ମେଡେଲ୍ ନେଇକି ଯିବାର୍ ଲାଗି। ତ ସାର୍ ମାନେ କହିଲେ କି ମନ ଦୁଃଖ ନାଇଁ କର, ଏତେ ଦୂରକେ ଖେଲି ଆଇଛୁ ମାନେ କିଛି ଜାଗା ଦେଖିକି ଯିମା, ବୁଲିକି ଯିମା। ସେଥିଲାଗି ଆମେ ସବେ ବାହାରି ଗଲୁନ ବୁଲି ଯିବାର୍ ଲାଗି। ତ ଚାଲୁନ୍ ଦେଖମା ଲକ୍ଷ୍ନୌର ନୂଆ ନୂଆ ଜାଗା ମାନେ। ଆଉ ଗାଡ଼ି ବି ପଲେଇ ଆସଲାନ, ଆଉ ଆମେ ଗାଡ଼ିରେ ବି ବସି ଗଲୁନ। ଆର୍ ଗାଡ଼ି ଯାଉଛେ ଏବେ। ଲକ୍ଷ୍ନୌର ବଡ଼ ଷ୍ଟାଡିୟମ ଏକନା ଷ୍ଟାଡିୟମ ଏଟା। ଦେଖିପାରୁଥିବେ ଏଟା ଷ୍ଟାଡିୟମ। ଆଉ ଆମେ ନେକ୍ସଟ ବସ୍, ଆଉ ଗୁଟେ ବସ୍ ଚେଞ୍ଜ କଲୁନୁ, ଏବେ ଯାଉଛୁଁ ଟୁରିଷ୍ଟ ବସ୍‌ରେ ଯିମୁ ଏବେ। ସବୁ ବାଉରୀ ମାନେ ଯାଉଛନ୍ ବାଲ୍ ଛାଡ଼ି ଛାଡ଼ିକି। ଆଉ ଟୁରିଷ୍ଟ ବସ୍ ବି ଆସିଗଲାନ ଏବେ। ଏବେ ସେ ବସ୍‌ରେ ବସିକିନା ଯିମୁ ଆମେ। ବସ୍‌ରେ ବସିଗଲୁନ ଏବେ। ମୁଇଁ ମୋର୍ ମାଖନ୍ ପାଖେ ବସିଛେଁ, ଆଉ ସବେ ନିଜ ନିଜ ସିଟ୍‌ରେ ବସିଗଲେନ। ସବୁ ହିରୋଇନ୍ ହେଇଯାଇଛନ୍ ଏବେ, ବୁଲି ଯାଉଛନ୍ ନା, ହେଥିର୍ ଲାଗି। ଦେଖୁଥିବେ, ଆମର୍ ପ୍ଲେୟାର ମାନେ ସବୁ ନିଜ ନିଜ ସିଟ୍‌ରେ ବସିଗଲେନ। ତାଙ୍କର୍ ବି ମନ୍ ଦୁଃଖ ଅଛେ, ମ୍ୟାଚ୍ ହାରିଗଲୁ କହିକି। ଆମେ ଏବେ ପହଞ୍ଚି ଗଲୁ ବାଡ଼ା ଇମାମବାଡ଼ା, ଲକ୍ଷ୍ନୌ। ଏବେ ପହଞ୍ଚି ଗଲୁ ଆମ୍ବଗାଁ। ସପିଂ କରି ଯାଉଛୁ। ଭୂତାପଡ଼ା, ଭୂତାପଡ଼ା। ଆମ୍ବଗାଁ ପହଞ୍ଚିଛୁ ଏବେ। ଆଉ କେନ କେନ ଯିମୁ ନାଇଁ ଜାନି। କୋଉଠି, କୋଉଠି? ଆମେ କୋଉଠି ପହଞ୍ଚିଛୁ ଏବେ? ଆମେ ଏବେ କଣ ବାଲା ଇମାମ ନା ବଡ଼ା ଇମାମ ଜାଣିନି, ସେକେଣ୍ଡ। ଆମ୍ବଗାଁ ପହଞ୍ଚିଛୁ ଆମେ ଏବେ। ରାଉରକେଲା, ରାଉରକେଲା ଆମ୍ବଗାଁ। ଆମେ ବାଦାମବାଡ଼ି ପହଞ୍ଚିଛୁ। ଆମେ ରାଉରକେଲା। ଏଟା ଆମ୍ବଗାଁ। Bag, bag. अरे वाह, गुड, बहुत बढ़िया। आइए, आप लोग ग्रुप में रहिए। ପହଞ୍ଚି ଗଲୁ ଆମେ ଆମ୍ବଗାଁ। ବାରାଇମପାଡ଼ା। ବାରାଇମପାଡ଼ା କହିଲେ ପାଡ଼ା। गाइड का होना अनिवार्य है। इमामबाड़े में कर ढककर जाएं। धूम्रपान एवं कूड़ा फैलाना सख्त मना है। हम लोग आए थे बाला। ବାଲା ବୁଲୁ। ଆମେ ତ ପରା ଗାଁର ନାଁ ନାଇଁ ଜାନୁ କି କିଛି ଜାନୁ ନାଇଁ। हम लोग आए थे आज घूमने के लिए लखनऊ। ଆମେମାନେ ଆସିଥିଲୁ ଆଜି ଲକ୍ଷ୍ନୌ ବୁଲିବା ପାଇଁ। ଆପଣମାନେ ବି ଯଦି ଏଇ ଜାଗା ବୁଲିବାକୁ ଚାହୁଁଛନ୍ତି ତ ମେସେଜ କରନ୍ତୁ। ଭିଡିଓ ଯଦି ଆପଣଙ୍କୁ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ।